ସମସ୍ତଙ୍କୁ ମୋର ଜୁହାର। ଆଜି ଆମର୍ ଯେତେ ମିଡିଆର ଭାଇମାନେ ଆସିଛନ୍, ତାଙ୍କୁ ଆମର ବିଜୁ ଜନତା ଦଳ ତରଫରୁ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ଆଜି ପ୍ରେସ ମିଟ୍ ଡାକବାର କାରଣ ଏଇଟା ହେ କି ଆମେ ସୋସିଆଲ ମିଡିଆରେ ଦେଖୁଛୁ, ଲାଷ୍ଟ ମୁଇଁ ଦେଖୁଛେ, ଫେସବୁକରେ ବି ଦେଖିଥିଲି, ସୋସିଆଲ ମିଡିଆରେ ଦେଖିଥିଲି କି ଆମର ମାନ୍ୟବର ଉପମୁଖ୍ୟମନ୍ତ୍ରୀ ଆସିଥିଲେ ଏ ଜାଗାରେ, ପ୍ରଭାତୀ ମ୍ୟାଡମ ଆସିଥିଲେ। ଆଉ ତାଙ୍କର ଗୋଟେ ଭିଡିଓଟେ ବହୁତ ଭାଇରାଲ ହେଇଥିଲା। ଆଉ ସେ ଗୋଟେ ସୁଭଦ୍ରା ମିଟିଂ ଥିଲା ତାଙ୍କର ସମାବେଶଟେ, ଆଉ ସେ ଜାଗାରେ ସେ ଗୋଟେ କହିଛନ୍ କି ଆମର୍ କାଣା କହେସନ୍, ବାପ ଘର ପର ଆଉ ମାମୁଁ ଘର ତ ସାତ ପର। ବୋଧେ ସେ ଯେନ୍ ଜାଗାକେ ଆସିଛନ୍, ସେ ଜାଗାର ନା ସେ ଇତିହାସ ଜାନିଛନ୍, ନା ସଂସ୍କୃତି ଜାନିଛନ୍, ନା ପରମ୍ପରା ଜାନିଛନ୍। ଯଦି ସେ ଜାନିଥିତେ, ତ ନିଶ୍ଚିତ ଭାବରେ ଏଇଟା ସେ କହି ନାଇଥିତେ। ଯଦି ଆମେ ଗୁଟେ ଜାଗାକେ ଯିମା ଆଉ ଗୁଟେ ଜାଗାର ଉନ୍ନତି କରବାର୍ ଲାଗି ଚାହୁଁଛୁ, ତ ସେ ଜାଗାର ଆମକେ ମାନକେ ଇତିହାସ ଜାନବାର କଥା। ସେ ବୋଧେ ଭୁଲି ଯାଇଛନ୍ ଆମର ମାରାଗୁଡ଼ା ସଭ୍ୟତା, ଆମର ମାରାଗୁଡ଼ାର ସଂସ୍କୃତି, ଆମର ମାରାଗୁଡ଼ାର ପରମ୍ପରା କାଣା। ଆମେ ଯଦି ଇତିହାସକେ ଦେଖମା ଆଉ ଆମର ମାରାଗୁଡ଼ାର ପରମ୍ପରାକେ ଦେଖମା, କୁହାଯାଏସି ରାମଚନ୍ଦ୍ର, ତାଙ୍କର ମା ଯେନ୍ କୌଶଲ୍ୟା ଥିଲେ, କୌଶଲ୍ୟା ଦେବୀଙ୍କର ଆମର ମାରାଗୁଡ଼ା ହଉଛେ ତାଙ୍କର ବାପ ଘର। ଇନୁ ସେ ଯାଇଥିଲେ, ସେ କୌଶଲରୁ ଯାଇଥିଲେ କହିକିନା ତାଙ୍କର ନାଁ କୌଶଲ୍ୟା ହେ। ଆଉ ସେ ଅନୁସାରେ ଏଇଟା ରାମଚନ୍ଦ୍ରଙ୍କର ମାମୁଁ ଘର କୁହାଯାଏସି, ଏଟା ମାରାଗୁଡ଼ା ଇତିହାସରେ ବି ଅଛି। ଆଉ ସେଥିର୍ ଲାଗି ଆମର ଏରିଆକେ ଆପଣ ପଶ୍ଚିମ ଓଡ଼ିଶାରେ କେନ୍ସି ବି ଜାଗାକେ ଯାଉନ୍, ଇ ଜାଗାରେ ଯେନ୍ ଆମର ଭଞ୍ଜା ଭାଞ୍ଜି ଆଏସନ୍, ଆମେ ତାହାକୁ ଭଗବାନ ସମାନ ମାନସୁଁ, ତାଙ୍କର ଗୋଡ଼ ଧୁଇସୁଁ। ସମସ୍ତେ ଜାଣିଥିବେ, ଆମର ଘରକେ ମାନକେ ଆସିଥିଲେ, ଆମେ ପିଢା ପକାସୁଁ, ଗୋଡ଼ ଧୁଇକିନା ସେ ପାଣିକେ ପିଇସୁଁ, ଜୁହାର କରସୁଁ ତାହାକୁ। ଆମେ ପଛେ ତଲେ ଶୁଇସୁଁ, ତାହାକୁ ଖଟ୍ରେ ଜାଗା ଦେସୁଁ। ଆମେ ପଛେ ଭୁକେ ରହେସୁଁ, ତାଙ୍କୁ ଆମେ ମାନେ ଖାଇବାର୍ ଲାଗି ଦେସୁଁ। ତ ଇଟା ହଉଛେ ଆମର୍ ସଂସ୍କୃତି, ଇଟା ହଉଛେ ଆମର୍ ପରମ୍ପରା। ଯେନ୍ ମ୍ୟାଡମ କହିକିନା ଗଲେ କି ଆମର୍ ବାପ ଘର ପର, ମାମୁଁ ଘର ସାତ ପର। ମୁଇଁ ତ ଭଗବାନକେ ପ୍ରାର୍ଥନା କରମି, ଏନ୍ତା ମାମୁଁ ମାଇଁ କାହାକେ ନାଇଁ ଦଉନ୍, ଯେ କି ନିଜର୍ ମା ଘରକେ ପର କହବା ଆଉ ନିଜର୍ ଭଞ୍ଜା ଭାଞ୍ଜିକେ ଅସମ୍ମାନ କରବା। ନା ଇଟା ଆମର୍ ଓଡ଼ିଆ ସଂସ୍କୃତି ଏ, ନା ଇଟା ଆମର୍ ଓଡ଼ିଆ ଅସ୍ମିତା ଏ। ସରକାର ଯେତେବେଲେ ଆସିଥିଲା, ଗୁଟେ ଓଡ଼ିଆ ଅସ୍ମିତା କହିକିନା ବୋର୍ଡ ନେଇଥିଲା କି ଆମେ ଓଡ଼ିଆ ଅସ୍ମିତାକେ ବଞ୍ଚାମୁ, ଆମେ ଓଡ଼ିଆ ଅସ୍ମିତା। ମୁଇଁ ତାଙ୍କୁ ଗୁଟେ କ୍ୱେଶ୍ଚନ କରବାର୍ ଲାଗି ଚାହୁଁଛେ, ଯେନ୍ ଭଞ୍ଜା ଭାଞ୍ଜି ଅଛନ୍, ତାଙ୍କୁ ଅସମ୍ମାନ କରବାଟା, ମା ଘରକେ ଅସମ୍ମାନ କରବାଟା, ଇଟା ଆମର୍ ଓଡ଼ିଆ ଅସ୍ମିତା ଏ କେଁ? ଯେନ୍ ପ୍ରଭାତୀ ମ୍ୟାଡମ ଆସିଥିଲେ, ସେ ବିନା ଇ ଜାଗାର ଇତିହାସ ଜାନିକିନା, ଇ ଜାଗାର ପରମ୍ପରା ଜାନିକିନା, ସେ ଗୁଟେ ଷ୍ଟେଟମେଣ୍ଟ ଦେଇଦେଲେ କି ମାମୁଁ ଘର ସାତ ପର କହିକିନା, ଯେନ୍ଟା ଆମେ ମାନେ କେଭେ ଇ ଜାଗାରେ ଗ୍ରହଣ ନାଇଁ କରୁ। ଇ ଜାଗାର ସ୍ନେହାଙ୍ଗିନୀ ମ୍ୟାଡମ, ଇଟା ହଉଛେ ନୂଆପଡ଼ା, ତାଙ୍କର ମାମୁଁ ଘର ଏ। ଇ ଜାଗାରେ ତାକୁ ସ୍ନେହ ମିଲୁଛେ, ଆଦର ମିଲୁଛେ, ସମ୍ମାନ ମିଲୁଛେ। ଆଉ ନିଶ୍ଚିତ ଭାବରେ ନୂଆପଡ଼ା ବାସୀ ତାଙ୍କୁ ବହୁତ ଭୋଟରେ ବିଜୟୀ କରାବେ। ଆଉ ଗୋଟେ ଯେତେବେଳେ ସୁଭଦ୍ରା ସମାବେଶ ହଉଛେ, ସମସ୍ତେ ଜାଣିଛନ୍ ସେ ଜାଗାରେ ମା ମାନେ ଉପସ୍ଥିତ ହେଇଥିଲେ, ବଟ୍ କେତେଟା ମା ତାଙ୍କର ସୁଭଦ୍ରାର ପଇସା ନାଇଁ ଆସିଥାଇ, ତ ସେ ସେଟା କମ୍ପ୍ଲେନ କରବାର୍ ଲାଗି ତାଙ୍କର ପାଖେ ଯାଉଥିଲେ, ଲେକିନ ସେ ଜାଗାରେ ବି ତାହାକୁ ଅସମ୍ମାନ କରାଗଲା। ଯେନ୍ ସୁଭଦ୍ରାର ଲାଗି ମାନେ ଭୋଟ କହୁଛନ୍, ସମସ୍ତେ ଜାଣିଥିବେ ତାଙ୍କର ଇଲେକ୍ସନ ମ୍ୟାନିଫେଷ୍ଟୋରେ ଆପଣ ମାନେ ସମସ୍ତେ ଦେଖିଥିବେ ବି, 2 ବରଷରେ ଆମେ 50,000 ଟଙ୍କା ଦେମୁ କହିଲେ, ହେଲେ ଏଟା 5,000 ଟଙ୍କା ହେଇଗଲା, 5 ବରଷରେ ଆମେ 50,000 ଟଙ୍କା ଦେମୁ କହିଲେ। ଯେତେବେଲେ ସୁଭଦ୍ରା ଫର୍ମ ପକଉଥିଲେ, ମୁଇଁ ନିଜେ ଦେଖିଛେ, ସମସ୍ତେ ଆପଣ ମାନେ ଦେଖିଛନ୍, ଲାଇନ ଲାଗିଥିଲେ ସୁଭଦ୍ରା ମା ମାନେ ସକାଳ 4 ବଜେନୁ। ମାନେ ନିଜେ ଭାବି ଦେଖୁନ୍, ଆମେ ଘରର ଲକ୍ଷ୍ମୀକେ ସକାଲୁ ଉଠେଇକିନା 4 ବଜାନୁ ପୋଷ୍ଟ ଅଫିସ ସାମନାରେ ଲାଇନ ଲଗାବାଟା, ଇଟା ଆମର ଓଡ଼ିଆ ଅସ୍ମିତା କେଁ? ଇ ଜାଗାରେ ନୂଆପଡ଼ାବାସୀ ଜବାବ ମାଗବେ, ଯେନ୍ କହିଥିଲେ, ଯାହା ବି ଇଲେକ୍ସନ ମ୍ୟାନିଫେଷ୍ଟୋରେ ଥିଲେ। ଇ ଜାଗାରେ ଚାଷୀ ରାଜରାସ୍ତାରେ ଅଛନ୍। ତ ନୂଆପଡ଼ାବାସୀ ମନ ବନେଇ ସାରଲେନ, ଇ ଜାଗାର ଭାଞ୍ଜିକେ, ଯେନ୍ ଆମର ପ୍ରାର୍ଥୀ ଅଛନ୍, ସ୍ନେହାଙ୍ଗିନୀ ମ୍ୟାଡମକେ, ଆମର ନବୀନ ପଟ୍ଟନାୟକକେ ଆଶୀର୍ବାଦ ଦେଇକିନା ବହୁତ ଭୋଟରେ ଜୟଯୁକ୍ତ କରାବେ। ଏ ଯୋଉ ମାମୁଁ ଘର ସାତ ପର କହିଲେ, ୟାକୁ ଆପଣ କଣ ନିଜ ଅନୁସାରେ କଣ କହୁଛନ୍ତି? ଦେଖୁନ୍, ସେ ଯେନ୍ କହିଛନ୍ ମାମୁଁ ଘର ସାତ ପର, କାହାରି ଲାଗି କାହାର ମାମୁଁ ଘର ସାତ ପର ନାଇଁ ଥାଏ। ଆମେ ଯେତେବେଲେ ଖରା ଛୁଟିରେ, ଖରା ଛୁଟି ହେସି, ଛୁଆ ଛୁଆ ଥିସୁଁ, ଆମର ମାନଙ୍କର ଭିତରେ ଗୁଟେ ଉଲ୍ଲାସ ଥିସି, ଉତ୍ସାହ ଥିସି କି ଆମେ ମାନେ ସମସ୍ତେ ମାମୁଁ ଘରେ ଯିମୁ, ତାଙ୍କର ସାଙ୍ଗେ ରହମୁ, କାହେଲେ କି ଆମର ମାମୁଁ ଘରେ ସେ ସମ୍ମାନ ମିଲସି। ଆଉ ଇ ଜାଗାରେ ସେ ମ୍ୟାଡମ ଯେନ୍ ସାତ ପରଟା କହିଛନ୍, ସେ ଜିନିଷଟା ତାକୁ କହବାର୍ ନାଇଁ ଦେ। କାହେଲେ କି ଇ ଜାଗାର ପରମ୍ପରା ଅଛେ କି ଆମେ ମାମୁଁ, ଆମର ଭାଞ୍ଜି ଭଞ୍ଜା ମାନେ ଆସଲେ ଆମେ ତାକୁ ବହୁତ ସମ୍ମାନ ଦେସୁ। ଏଭଳିଆ ଯୋଉ କହିଲେ ପ୍ରଭାତୀ ମ୍ୟାଡମ, ତାକୁ ଆପଣ କଣ କହିବାକୁ ଚାହୁଁଛନ୍ତି? ମୁଇଁ ଏଟାକେ ବହୁତ ଓପନଲି ନିନ୍ଦା କରୁଛେଁ। ତାଙ୍କୁ ଏନ୍ତା କହବାର୍ ନାଇଁ ଥାଇ, ଯେନ୍ କହିଛନ୍। ଯଦି ସେ ତାଙ୍କର ବାପ ଘରକୁ ପର ମାନୁଥିବେ, ସେଟା ତାଙ୍କର ସଂସ୍କୃତି ହେଇଥିବା। ତାଙ୍କର ଯେନ୍ ଆମର ମାମୁଁ ଘରକେ ସାତ ପର କରବେ, ଇଟା ତାଙ୍କର ପରମ୍ପରା ହେଇଥିବା, ଲେକିନ୍ ଆମର ମାରାଗୁଡ଼ା ସଭ୍ୟତାରେ ନା ଇଟା ଆମର ସଂସ୍କୃତି ହେ, ନା ପରମ୍ପରା ହେ, ନା ଇଟା ଆମର ଅସ୍ମିତା ହେ। Thank you. ଦେଖୁନ୍, ଆମେ ବସ୍ ଏତ୍କି କହମୁ, ଯେନ୍ଟା ତାମାନେ କହିଛନ୍, ସେଟା ବହୁତ ନିନ୍ଦନୀୟ ହେ। କାଏଁ କି ଏଟା ଆମର ଯେନ୍ ସଂସ୍କୃତି ଅଛେ, ପରମ୍ପରା ହେ, ଆମେ ଯେନ୍ ଭାଞ୍ଜି ଭଞ୍ଜା ମାନେ ଆସୁଛନ୍, ତାଙ୍କୁ ଅନାଦର କରୁଛୁ, ଇଟା ତାଙ୍କୁ କରବାର୍ ନାଇଁ ଥାଇ। ତ ଆମେ ଚାହୁଁଛୁ ସେ ବେଟର ହେବା କି ଆସୁନ୍, ଯାହା ବି ଷ୍ଟେଟମେଣ୍ଟ ଦେବାର ଅଛେ ଦଉନ୍, ବଟ୍ ଇଟା ନାଇଁ କହୁନ୍ କି ଆମର କାଣା କହେସନ୍ କି ଆମର ଭଞ୍ଜା ଭାଞ୍ଜିକେ ଆମେ ଅସମ୍ମାନ କରମୁ ୟା ଫିର୍ ଆମରନୁ ପର କହିକି। ଗତକାଲି ବି ମ୍ୟାଡାମ କହିଥିଲେ, ସେ ବିଜେଡି ଭଞ୍ଜା ଆଇଛି। ବୁଝି ହଉନି। କାଲି ବି ସେ ଷ୍ଟେଟମେଣ୍ଟ ଦେଇଥିଲେ, ସେ ବି ଗତକାଲି ବି କହିଥିଲେ ଯେ ବିଜେଡି ଗୋଟେ ଭଙ୍ଗା ଇଞ୍ଜିନ। ଭଙ୍ଗା? ଭଙ୍ଗା ଇଞ୍ଜିନ, ମାନେ ଅଚଳ ଇଞ୍ଜିନ। ତ ଏମାନେ ଡବଲ ଇଞ୍ଜିନ କରିକିନା ଇନୁ କାଣା ଉନ୍ନତି କରିଛନ୍? ଡବଲ ଇଞ୍ଜିନରେ ମା ମାନେ ରାଜରାସ୍ତାରେ ଅଛନ୍, ଡବଲ ଇଞ୍ଜିନରେ ଚାଷୀ ମାନେ ଯାଇକିନା ରାଜରାସ୍ତାରେ ବସୁଛନ୍, ଡବଲ ଇଞ୍ଜିନ ସରକାରରେ ଆପଣ ମାନଙ୍କର ସବୁ ପ୍ରାଇସ୍ ହାଇକ୍ ହଉଛେ, ଡବଲ ଇଞ୍ଜିନ ସରକାରରେ ନା ଚାଷୀ ମାନକେ ୟୁରିଆ ସାର ମିଲୁଛେ ନା କିଛି ମିଲୁଛେ। ଆପଣ ମାନେ ଦେଖୁଛନ୍, ଆଏ ଦିନ ଯେନ୍ ଆମର ଚାଷୀ ମାନଙ୍କର ଯେନ୍ ମିଟିଂ ମାନେ ହେଇଥିଲା, କେତେ ଚାଷୀ ଜମେଇତେ, ଇଟା ହଉଛେ ସେମାନଙ୍କର କେନ୍, ଯେନ୍ କହିଥିଲେ 3100 ଟଙ୍କା ଦେମୁ, ବୋନସ୍ ଦେମୁ, ନା MSP ଦେମୁ କହିଥିଲେ, ସରି, MSP ବୃଦ୍ଧି କରମୁ କହିଲେ, ପରେ ସେଟା ବୋନସ୍ କହିଲେ, ବୋନସ୍ ସେଟା ଚେଞ୍ଜ ହେଇକିନା ଆପଣଙ୍କ ଇନପୁଟ ସବସିଡି ଆକାରରେ ଆସିଥିଲା। ତ ଇଟା ଏ କେଁ, ଆପଣ ନିଜେ କହୁନ୍ ସେ ଜିନିଷଟା, ଯାହା ବି ସେମାନେ ପ୍ରତିଶ୍ରୁତି ଦେଇଛନ୍ ସେଟା ବିଲକୁଲ ପାଳନ ନାଇଁ କରି। ତ ଇ ଜାଗାରେ ଆମେ ବସ୍ ଏତ୍କି କହମୁ, ତାଙ୍କର ଇଟା ମିଛ୍ ଏ, ଯାହା ବି ଏବେ ବାଇ ଇଲେକ୍ସନ ହେବା, ଆହୁରି ମିଛ୍ କହେବେ, ବହୁତ କିଛି କହେବେ। ତ ସେଟା ନୂଆପଡ଼ାବାସୀ କେବେ ବିଶ୍ୱାସ ନାଇଁ କରନ୍। Thank you.